ଗୁଡ୍ ଇଭିନିଂ ଫ୍ରେଣ୍ଡସ୍। ଇଟା ବେଲହଉକା ମୁଇଁ ବାଛମି ଇଛିନି ମାଖନ୍ ଫୁଲ୍। ଇଟା ସକାଲୁ ମାଖନ୍ ଫୁଲ୍ ଅନା ହେଇଥିଲା, ମାନେ ଫୁଟୁଛେ, ମୋର୍ କେତନିଟେ ଫୁଟୁଛେ। ତ ଦେଇଥିଲେ ମୋର୍ ଜେଠେନ୍ ରାନ୍ଧବୁ ବୋଲିକରି। ସକାଲେ ନି ରାନ୍ଧି, ଆଉ ମତେ ଜର୍ ଆନୁଥିଲା, ତ ଯେନ୍ଟା ପାରୁଛେଁ ରାନ୍ଧୁଛେଁ କହୁଁ ତ। ବେଲେ ଭଲ୍ ଲାଗଲାନ, ଜର୍ ଆଉ ନି ଧରବାର୍, ବାକି ନା ମୁହୁଁଟା ପୁରା ପିତା ଲାଗୁଛେ, ଆଉ ପୁରା କେନ୍ତା ଗୁଟେ ଲାଗୁଛେ, ଦୁର୍ବଲ୍ ଦୁର୍ବଲ୍। ଭଲସେ ଖାନା ପିନା ନି କରୁଥାଇ ମୁଇଁ, ଖାଲି ଶୁଇଥିଲି ନ। ଜର୍ ଆନୁଥିଲା କେତନିଟେ। ସବୁଆଡ଼େ ଥଣ୍ଡା ଜର୍ ହଉଛେ। ଆମର୍ ଘରର୍ ତ ଚାର୍ ପାଞ୍ଚ ଜଣକୁ ଜର୍ ଏକାସରି ହେଲା। ମତେ ଇଟା ସାନ୍‌ଟାକେ ହେଇଛେ, ଆଉ ଆୟୁଷ୍କେ ଆଉ ତାର୍ ବାପାକେ ନି ଆନି ଜର୍। ବାକି ମୋର୍ ଝିଆରୀ, ମୋର୍ ପୁତୁରା ସବକେ ଜର୍ ହେଇଯାଉଛେ। ଆଉ ତାକର୍ଟା ବି ଟିକେ କମି ଆସ୍ଲାନ। ଘରକେ ଡାକିଥିଲୁଁ ଡକ୍ଟର, ତ ଡକ୍ଟର ମେଡିସିନ୍ ଦେଲେ ବେଲେ ସବକୁ ଟିକେ ଇଟା ଭଲ୍ ଲାଗଲାନ। ଥରେ ଥି ଇଟା ସବେ ଘାଏ ପଡ଼ିଥିଲୁଁ। ତ ଇଟା ପୁଆଲ୍ ଛତି ବାଛି ନିଛି କରି ରଖିଦେଲି ଖଣ୍ ଖଣ୍ କରି। ତାପରେ ଇଟା ମାଖନ୍ ଫୁଲ୍, ଆଉ ମାଖନ୍ ଫୁଲ୍‌କେ ଭାଜ୍ମି ବୋଲି କହୁଥିଲି ବେଲେ ଆମର୍ ଆୟୁଷ୍ ନାଇଁ, ମତେ ତାୱା ଉଲ୍ଟା କରିଦେବ ବଏଲା। ତ ତାର୍ ଲାଗି ଫିର୍ ଚାଉଲ୍ ଯୁଡ଼େ ବତରାଲେ ଯେ ମାଖନ୍ ଫୁଲ୍ ଥି। ତ ମାଖନ୍ ଫୁଲ୍ ଥି ନା, ତାୱା ଉଲ୍ଟା କଲେ ଚାଉଲ୍ ଯୁଡ଼େ ବାଟିକିରି ଦେଲେ ଭଲ୍ ଲାଗ୍ସି। ଆଉ କର୍ଣ୍ଣଫ୍ଲୋର୍ ପାଉଡର୍, ଜିରା କି କଲା ଜିରା ଥିଲେ ବି କି ଜୁଆନି ଥିଲେ ବି ଟିକେ ଦେଇଦେଲେ ଭଲ୍ ଲାଗ୍ସି। ଆଉ ଇଟା ମୁଇଁ କରୁଛେଁ ତ ଆମର୍ ଆରୁଷ୍ ଆସିକରି ଇଟା ତାମାନେ ବି ମୁଇଁ ବି କରି ଲାଗମି କହୁଛେ। ଆଉ ମାଖନ୍ ଫୁଲ୍‌କେ ଇଟା ମୁଇଁ ବାଛି ବାଛି ସଫା କରୁଛେଁ, କାଏଁଯେ କି ମାଖନ୍ ଫୁଲ୍ ଥି ସକାଲେ ତୁଲିଥିବ, ବେଲକୁ ଦେଖବ ବେଲେ ତାର୍ ସେ ନରା ଯେନ୍ ଥିସି, ନରାର୍ ପାଖେ ଯେନ୍ ଥିସି ସେ ଶାଗୁଆଟା, ହେତିନା ପୋକ୍ ରହିଯାଇଥିସି, ହେଇଯାଇଥିସି ନ ପୋକ୍। ତ ହେଟା ବି ମୁଇଁ ମିଶେଇ ଦେସି, ସେ ଯେନ୍ ଗୁଲ୍ ଗୁଲ୍‌ଟା ନି ଥିସି କେଁ, ସେଟା ଭଲ୍‌ସେ ଦେଖିକରି ପୋକ୍ ଜୋକ୍ ଆଉ ପୁରା ଛୋଟ୍ ଛୋଟ୍ କରି କାଟିଦେସି ଆଉ ମିଶେଇ ଦେସି, ଆଉ ଭଲ୍ ଲାଗ୍ସି। ଆପଣମାନେ ମିଶାସନ୍ କି ନି ଯେ, ଆଉ ମିଶେଇ କରି ଖାଇ ଦେଖିବେ, ଯଦି ନି ମିଶାନ୍ ବେଲେ ଭଲ୍ ଲାଗ୍ସି। ତ ଇଟା ମୁଇଁ ଏଛିନି ଇଟା କଟାକୁଟି କରିଦେମି, ତାପରେ ରନ୍ଧା ବଢ଼ା କରମି। ଆଉ ସିଗଡ଼ି ନି ଲଗାବାର୍, ଆଉ ଗ୍ୟାସ୍ ଥି ଇଟା 3-4 ଦିନ୍ ହେଲାନ ରାନ୍ଧି ଦଉଛେଁ। ଆଉ ଇଚ୍ଛା ନି ଲାଗ୍ବାର୍ କାମ୍ କରିକେ, ଫିର୍ ଭି ଇଟା କରିକେ ଲାଗୁଛେ, ଭଲ୍ ନି ଲାଗଲେ ବି ଆଉ କିଏ କରବା? ବାକି ଯେନ୍ ଜର୍ ଧରିଥିଲା, ମୁଇଁ ଖଟୁ ନି ଉଠୁଥିଲି, ହେତ୍କି ବେଲେ ଆୟୁଷ୍ ରାନ୍ଧୁଥିଲା ଆଉ ତାର୍ ବାପା କରି ମିଶିକରି ରାନ୍ଧୁଥିଲେ। ଆଉ ଦେଖୁନ୍ ତ ଇ ଜିନିଷ୍‌କେ ମୁଇଁ ମିଶାସି ଆଉ କେନ୍ତା ଇଟା ଗୁଟେ ଗୁଟେ ଥି ପୋକ୍ ହେଇଯାଏସି, ଦେଖୁନ୍, ଦେଖିକରି ମିଶାଲେ ଯାଇକରି। ତାପରେ ନା ମୁଇଁ ଯେନ୍ ବିଡ଼ି ବନାବାର୍ ଲାଗି ଭାଙ୍ଗ୍ ଆନିଥିଲି, ସେଟା ବି ମୁଇଁ ବିଡ଼ି ନି ବନେଇ। ଆଉ ତ ମୁଇଁ ଗଲା ଭିଡିଓ ଥି କହିଥିଲି ପଇସା ଦେଖାମି ବୋଲି, ତ ମୁଇଁ ହେଟା ପଇସା ପାଇଛେଁ, 580 ଟଙ୍କା, ହପ୍ତେକର୍ ପଇସା ଏ। ଆଉ ବର୍ଷା ଦେଖୁନ୍ କେନ୍ତା ହଉଛେ ନ ଯେ ଛାଡ଼ବାର୍ ନି ବିଲକୁଲ୍ ବି। ତ ଇନ୍ତେ ପାଗର ଲାଗି ନା ଜର୍ ହଉଛେ। ଥଣ୍ଡା ପୁରା, ଖରା ଦଉଥିଲା ଦଉଥିଲା, ହଠାତ୍ ନୁ ବର୍ଷା ଲଗେଇଦେଲା, ତ ଥଣ୍ଡା ଭେଦି ଯାଉଛେ ଦେହ ମାନକେ, ହେଥିର୍ ଲାଗି ଜର୍ ହଉଛେ। ଆଉ ଇଟା ମୁଇଁ ଉଢ଼ି ଉଢ଼ା କରି ରାନ୍ଧୁଛେଁ, କାଏଁକି ଥଣ୍ଡା ହାୱା ମାରୁଛେ ବହୁତଟେ। ତ ରାନ୍ଧମି ନେ ମୁଇଁ, ଭାତ୍ ହେଇଗଲାନ, ତାପରେ ଇଟା ମାଖନ୍ ଫୁଲ୍ ଭାଜ୍ମି ଆଉ ଗ୍ୟାସ୍ ଥି ରାନ୍ଧି ପକାମି ପୁଆଲ୍ ଛତିକେ ଆଉ ମାଖନ୍ ଫୁଲ୍, ତାୱା ଥି ଯେନ୍ ଉଲ୍ଟାମି ସେଟା ଗ୍ୟାସ୍ ଥି କରି ପକାମି। ତ ଇଟା ମୁଇଁ ସୁର୍ଷୋ ତେଲ୍ ଦେଲି, ତାପରେ ସୁର୍ଷୋ ଯୁଡ଼େ ଦେଲେ ଭଲ୍ ଲାଗ୍ସି ଏଥି, ଆଉ ଶୁଖା ମିର୍ଚା, କଞ୍ଚା ମିର୍ଚା ଦେଲେ ବି ଭଲ୍ ଲାଗ୍ସି, ଦୁଇଟା ମିକ୍ସ କରି ବି ମୁଇଁ ଦେଇଦେସି। ତ ଆଏଜକା ଦେମି ମୁଇଁ ଶୁଖା ମିର୍ଚା। ଆଉ ହେଟା ମୁଇଁ ଗୁଟେ ଗୁଟେ ସାମାନ୍ ଆନୁଥିସି, ନଉଥିସି, ଇନେ ସେନେ ରନ୍ଧା ବଢ଼ା ହେଲେ ତ ହେନ୍ତା ହେସି। ଆଉ ଇଟା ପିଆଜ୍ ହେଲା ପରେ ଦେଇଦେଲି ତେଲ୍, ଆଉ ଆଲୁ ବି ମୁଇଁ ସିଝେଇ ଦେଇଥିଲି। ଆଉ ଆଲୁ ନା ଦେଇଦେମି ମୁଇଁ ପୁଆଲ୍ ଛତିରେ। ଟିକେ ଦାଏଲ୍ ନି ରାନ୍ଧେ, ଟିକେ ସରସରିଆ କରି ରାନ୍ଧମି ବେଲେ ନା ଆଲୁ ଟିକେ ଦେଇ ଦେଇଥିସି ଯେ ଠିକ୍ ହେବା ଭାତ୍ ଥି ଖାଇ। ଆଉ ଟିକେ ସରସରିଆ କରି ରାନ୍ଧମି ବେଲେ ବଏଲି, ଆଲୁ ସିଝେଇ ଦେଇଥିଲି। ଏଟା ଥୁଇ ଦେଇଛେଁ, ଥଣ୍ଡା ହେଲେ ଛଣାମି ଆଉ ପୁଆଲ୍ ଛତି ରାନ୍ଧମି। ତ ଇଟା ଦେଖୁନ୍ କେତେ ସୁନ୍ଦର୍ ହେଇଗଲା ମୋର୍ ପିଆଜ୍। ତାପରେ ଏଛିନି ମୁଇଁ ଦେଇଦେମି ମାଖନ୍ ଫୁଲ୍‌କେ। ଆଉ ମାଖନ୍ ଫୁଲ୍ ଥି ଫିରି ପାଏନ୍ ବାହାରସି, କେତେନିଟେ ପାଏନ୍ ବାହାରସି, ସେ ପାଏନ୍‌ଟା ପୁରା ଅଁଟବାର୍ ତକ୍ ଭାଜ୍ଲେ ଯେ ମାଖନ୍ ଫୁଲ୍ ଭଲ୍ ଲାଗ୍ସି। ତ ଦେଇଦେଲି ଇଟା ମାଖନ୍ ଫୁଲ୍, ଆଉ ତାକେ ଟିକେ ଘାଣ୍ଟି ଦେମି, ଆଉ ଢାବେନି, ପାଏନ୍ ବାହାରବା। ଆଉ ଢାବି ଦେଲେ ବି ବନବା, ଲେକିନ୍ କିନି ଇଟା ଆଁଚ୍ ନା କମି ଆସ୍ଲାନ ବେଲେ ଜଲ୍ଦି ପାଏନ୍‌ଟା ଅଁଟବା ବୋଲି ନି ଢାବବାର୍ ମୁଇଁ। ଆଉ ତାକେ ଏନ୍ତା ବିନା ଢାବନି ଦେଇକରି ତାକେ ଭାଜ୍ମି ପୁରା ଶୁଖା କରି। ମାଖନ୍ ଫୁଲ୍‌ର ପୁରା ସେ ତେଲ୍‌ଟା ପୁରା ବାହାରି ଆସୁଥିବା, ସେ ହିସାବରେ ଇଟା ଭାଜ୍ମି ମୁଇଁ। ଆଉ ଦେଖୁନ୍, ମାଖନ୍ ଫୁଲ୍ ହେଇଗଲା ରେଡି। ପୁରା ସବୁ ପାଏନ୍ ଶୁଖି ଯାଇଛେ ଆଉ ପୁରା ତେଲ୍ ମାଖନ୍ ଫୁଲ୍ ନୁ ବାହାରି ଆସୁଛେ। ତ ହେଇଗଲା ମାଖନ୍ ଫୁଲ୍ ରେଡି। ତାପରେ ଇଟା ମୁଇଁ ଚାଉଲ୍ ବଟା କରିଦେଇଛେଁ ମାଖନ୍ ଫୁଲ୍ ଉଲ୍ଟାବାର୍ ଲାଗି। ଆଉ ଛତି ତିନିଟା ବି ରଖିଛେଁ, ଇଟା ବି ଉଲ୍ଟାମି। ଆଉ ଦେଇଦେଲି ଇଟା ମୁଇଁ ତାୱାରେ। ଆଉ କେତେ ସୁନ୍ଦର୍ ହେଇଛେ ମାଖନ୍ ଫୁଲ୍ ଭଜା ଆଉ ଛତି ବି। ତାପରେ ଇଟା ପୁଆଲ୍ ଛତି ସରସରିଆ କରି ରାନ୍ଧିଛେଁ, ଭଲ୍ ଲାଗ୍ବା ଦେଖବାର୍ ତ, ବଢ଼ିଆ ଲାଗୁଛେ ପୁରା।